କେ ତ। କିଏ କା? କିଏ? ତୋର ଛୋଟଟାକେ ଟିକେ ଧର କହୁଛେଁ। ସତେ ବୋ, ହଏ, ହଏ। ଇଟା ଫେର କଥା ଘଟେଇ ଦେଲେ। ଆଚ୍ଛା। ଇଟା ଫେର କଥା ଘଟେଇ ଦେଲେ। ଇ ଛାତି କରସି ଚଲ ଗୁମତେ କା ମୋହନି ଲଗେଇ ଦେଲା। ସମ୍ଭାଲ କେ, ସମ୍ଭାଲ କେ, ସମ୍ଭାଲ କେ। ଏ ଭୁସ୍କି ରାନୀ ମୋର୍ ଗୁମତେ କା ମୋହନି ଲଗେଇ ଦେଲା। ତୋତେ ଯେନ୍ତା ନି ଲଗେଇଛନ୍, ହଁ। ମତେ ବି ମୋର୍ ଜୀବନ ମନ କେ ମନ, ମନ କେ ମନ ଘାରି ଯାଏସି। ହଏ, ମୁଇଁ ସିନାର ସେ ରାଧାର ଲାଗି ଏନ୍ତା ହଉଛେଁ। ତୁଇ କାର ଲାଗି ଏନ୍ତା ହଉଛୁ ଯେ? ମୋର୍ ଆଖିର୍ ପାନି, ତମର କଥା ଶୁନିକରି ମୋର୍ ଆଖିର୍ ପାନି ନିଷ୍ପତ୍ତି ବାହାରି। ହଏ ବୋ, ତୁଇ କାର ଲାଗି ଏନ୍ତା ହଉଛୁ ଯେ ହେନ୍ତା ଲାଗୁଛେ? କାଏଁ କରବୁ ରେ ବାବୁ? ହଁ। କେନ ଧୋକା ଧୋକି ପାଇଲୁ ହେ? ତ ପରୀକ୍ଷା ଅଛି ବୋଇଲା। ବୋଲେ କାର ଲାଗି ଏନ୍ତା ହଉଛୁ ବୋ ତୁଇ? ଇ ଗୋପଲ ଲୋକ କାଣା କହେସନ୍ ଜାନସ? ହଁ, ହଁ। ହେ ଲେନଛିଡ଼ି। ଲେନଛିଡ଼ି ବୋଇଲେ? ହେ ଖଟମୁତ୍ରୀ। ହଁ। ହେ ବେରି ବୋଇଲେ ଗୋ ମୋର୍ ମନ ଚଲ୍ କରସି ଗୋ। କାଣା ସେ ବୋଇଲେ ତୋତେ ଭଲ୍ ଲାଗବା? ମତେ ସୁନ୍ଦରୀ ବୋଇଲେ ମାନେ ନି ଲାଗତା ରେ ପିଲା। ସେମାନଙ୍କର ଲାଗି ଆର୍ ମୋର୍ ମନ ନି ମାନେ। ହେନ୍ତା ହେଲେ ତୁଇ ମୁଇଁ ଗୁଟେ ନ। ତୁଇ ବି ମୋର୍ ଭଲିଆ। ତୁଇ ବି ମୋର୍ ଭଲିଆ ହେ। ସତ୍ କଥା। ଇ ରାଧାର କଥା ଘଟେଇ ଦେଲା। ଇ ରାଧାର କଥା ଘଟେଇ ଦେଲା, ଛାତି କରସି ଚଲ୍ ଗୋ ମତେ କେ ମୋହନି ଲଗେଇ ଦେଲା। ହେ ଧନ ମାଲି ମତେ କେ ମୋହନି ଲଗେଇ ଦେଲା। ଏ ଭୁସ୍କି ରାନୀ ମୋର୍ ଗୋ ମତେ କେ ମୋହନି ଲଗେଇ ଦେଲା। ଏ ବଡ଼ ବୁଢ଼ୀ ମୋର୍ ଗୋ ମତେ କେ ମୋହନି ଲଗେଇ ଦେଲା। ହଁ। ମୋହନି ଲାଗୁଛେ। ଏ ଫୁଲେ ଗାଲି ମୋର୍ ଗୋ ମତେ କେ ମୋହନି ଲଗେଇ ଦେଲା। ହେଲେ ବାବୁରେ, ମୋର୍ ମାଇ ଯେନ୍ତା ସାମାନ ମାନେ ପିନ୍ଧସନ୍, ଦେଖଲେ କେନ୍ତା ଗୁଟେ ଲାଗି ଯାଏସି। କେନ୍ତା ଲାଗ୍ସି? କେନ୍ତା କେନ୍ତା ସାମାନ ପିନ୍ଧସନ୍ ଜାନସୁ? କେନ୍ତା ଲାଗ୍ସି? କେନ୍ତା ସାମାନ ପିନ୍ଧୁଛୁ? କେନ୍ତା ଲାଗ୍ସି? ହାୟ ହେ, ଆଗୋ କାନ୍ କେ ସାଜା କାନ୍ ଫିର୍ ଫିର୍, ନାକେ ଝରା ଗୁଣା ରେ ବାବୁ, ନାକେ ଝରା ଗୁଣା।